କାଣା ଆପଣମାନେ ପୁଆଲ୍ ଛତି ପତର୍ ପୁଡ଼ା କେଭେ ବନେଇଛନ୍? ନାଇଁ ବନେଇ ବେଲେ ଦେଖୁନ୍ କେନ୍ତା ବନା ହେସି ଯେ। ବହୁତ ସିମ୍ପଲ୍ ଆଉ ବହୁତ ଜଲଦି ବନି ଯାଏସି ଆଉ ପୁରା ସୁପର ଟେଷ୍ଟି। ତ ମୋର୍ ବାପା ମାର୍କେଟରୁ ପୁଆଲ୍ ଛତି ଆନିଥିଲେ, ମୋର୍ ମା ବାଛି ଦେଉଛନ୍। ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କଲ ନ କେଁ ନାଇଁ? ନାଇଁ କରବା ବେଲେ କରିଦିଅ। ଚ୍ୟାନେଲ୍‌ର ନାଁ ହଉଛେ ଫ୍ଲେଭର ଫ୍ୟୁଜନ୍। ଦେଖ, ଛତି ବାଛି ବୁଛା ସାରି କରି ସେ ଧୁଇ ଦେମା। ଖାଲି ପାଏନ୍‌ରେ ଟିକେ ବୁଡେଇ ଦେଇଥିମା। ଏତି କ୍ଲିପ୍‌ଟା କଟିଗଲା। ଛତିକେ ପାଏନ୍ ଚିପି ଦେମା, ତାକି ଟିକେ ବି ପାଏନ୍ ଛତିରେ ନାଇଁ ରହେ। ତାପରେ ନୁନ୍, ହଲ୍ଦି, କଞ୍ଚା ମିର୍ଚା କାଟି ଦେଇଥିବ ଦୁଇ ଦୁଇ ଫାଲ୍ କରି ଆର୍ ଦେଇଦେବ। ତାପରେ ଲେସୁନ୍ ବି ରଖିଥିବ, ବନେ କରି ଟିକେ ଦେବ, ଲେସୁନ୍ ଫ୍ଲେଭର ଭଲ୍ ଲାଗ୍ସି। ସୁର୍ଷୋ ତେଲ୍ ବି ଦେଇଦେମା, ସରସୋ ତେଲ୍ ସବୁକେ ସାନି ଘାଟି ଦେବା, ନା ସବୁ ମିକ୍ସ ହେଇଯିବା। ମିକ୍ସ କଲା ପରେ କଞ୍ଚା ପତର୍ ରଖିଥିବ ଯେ ବାଗିର୍ ଚିପିଥିବ, ସବୁଥି ସେତି ରଖିଦେବ। ଦେଖ, ମୋର୍ ମା କେନ୍ତା ରଖିଛନ୍, ସୁନ୍ଦର ଦିଶୁଛେ କିନି? ତାର୍ ଉପରେ ଟିକେ ଆର୍ ଟିକେ ପତର୍ ଦନା ଦେଇକରି ଏନ୍ତା କି ସବୁ କଭର ହେଇଯିବା। ତାର୍ପରେ ଗୁଟେ ଖଲି ଚିପି କରି ସେ ଖୁର୍ଦାକେ ରଖବ ଆର୍ ଖୁର୍ଦାକେ ବନ୍ଦ କରିଦେବ। ମୋର୍ ମା କେନ୍ତା କରୁଛନ୍ ଯେ ଦେଖ, ଭଲସେ ଫୋଲ୍ଡ କରବ, ନାହେଲେ ସବୁ ଝୋଲ୍ ବାହାରି ଯିବା। ତାପରେ ଆଲୁମିନିୟମ ଫଏଲ୍ ନେମ ଆରୁ ଭଲସେ ରାପ୍ କରବ, ତିନ୍ ଚାର୍ ଥର୍ ରାପ୍ କରିଦେବ। ତାୱା ଗୁଟେ ପ୍ରି ହିଟ୍ କରିଥିବ, ଡାଇରେକ୍ଟ ବି ଗ୍ୟାସ୍‌ରେ କଲେ ହେବା, ତାପରେ ପହଲା ତାୱାରେ ଦେଇଦେଲେ ଭଲ୍ ହେବା। ଦେଖୁନ୍, ମୋର୍ ମା କେନ୍ତା ବଢ଼ିଆ ସେ କରୁଛନ୍। ମୋର୍ ବାପା ବି ହେଲ୍ପ କରି ଲାଗୁଥିଲେ। ତ ପହଲା ମୋର୍ ବାପା ପ୍ରାୟ ବନାସନ୍, ଭଲ୍ ଜାନସନ୍। ଆପଣମାନେ ବି ଏନ୍ତା ଟ୍ରାଏ କରି ଦେଖବେ। ବହୁତ ବି ଇଜି ଏ, ଜଲଦି ବି ହେଇଯାସି। ଆରୁ ପୁରା ଟେଷ୍ଟି। ଖାଲି ଭାତ ଖାଇଦବ। ପୁରା ଭଲସେ ଫୋଲ୍ଡ କରିଦେଲେ ଆଉ ଇହାଦେ ବସେଇଦେବେ। ତାରପରେ କରିଦେବ, ମିଡିୟମ୍ କଲେ ବି ଚଲବା, ଅଧା ଘଣ୍ଟା ତକ୍ ଢାପି କରି ରଖିଦେବ। ଗୁଟେ କି ଖାମନି ଗୁଟେ ଢାପି କରି ରଖିଦେବ। ଅଧା ଘଣ୍ଟା ପରେ ଡାଲିଆ ଓଲଗେଇ ଦେବ, ସେଟା ଫେର୍ ଉଲଟେଇ ଦେବ। ଗୁଟେ ସାଇଡ୍ ହେଇଯାଇଥିବା ନ, ଆର୍ ଗୁଟେ ସାଇଡ୍ ତାପରେ ସିଝବା। ଡାଲିଆକେ ଢାପି ଦେବ, ଟିକେ ବେଶୀ ଫୁକି ଦେବାର୍ ଲାଗି ଡାଇରେକ୍ଟ ଗ୍ୟାସ୍‌ରେ ଦେବ। ପୁରା ଘର୍ ଯେତେ ଅଛେ କହରି ଯିବା। ତାପରେ ଫେର୍ ଅଧା ଘଣ୍ଟା ପରେ ବନ୍ଦ କରିଦେବ। ଏ ଦେଖ, ଉହ୍ଲେଇ ଦେବ। ଗରମ ଥିବା ଯେ ହାତେ ନାଇଁ କରବ। ଆଉ ଗୁଟେ ଚକୁଟେ ନବ, ତା ଫେର୍ ଅଲଗାବ। ଆଉ ଗରମା ଗରମ ସର୍ଭ କରବ। ଭାତ ସାଙ୍ଗେ ତ ପୁରା ମସ୍ତ ଲାଗ୍ସି। Thanks for watching.